ଜୁହାର, ଜୟ ମା ସମଲେଇ। ମୁଇଁ ପୂଜା ଆପଣମାନଙ୍କୁ ସ୍ୱାଗତ ଜଣାଉଛେଁ। ଆମର୍ ନନ୍ଦ ଭାଉଜ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆସବାର୍ ବହୁତ୍ ଧନ୍ୟବାଦ। ତ ଚାଲୁନ୍ ଦେଖମା ଭାଉଜ ଆଜି କାଣା ରାନ୍ଧିଛେ। ତ ଇଟା ଲାଉ ଛିଲୁଛନ୍, ବୋଇଲେ ଲାଉ ତରକାରୀ ରାନ୍ଧବେ। ଦେଖିପାରୁଥିବେ ଲାଉ କେନ୍ତା ଗୋଲ ଗୋଲ କରି କାଟି ନେଇଛନ୍ ତିନ୍ ଖଣ୍ଡ କରି। ଆଉ ଇଟା ଛିଲୁଛନ୍। ତ ଦେଖୁନ୍, ଇଟା କାଟୁଛନ୍, ଛୋଟ ଛୋଟ କରି କାଟି ନେଲେ ନ ଅଧା। ଇଟା ସବୁ କାଟବେ ଭାଉଜ ଘରେ। ତ ଦେଖୁନ୍, ଇଟା ସବୁ କାଟି ସାରି ନେଲେନ, ତ ସରିଗଲାନ। ତ ଇଟା ଆଲୁ ଗୁଟେ ମିଶଉଛନ୍ ଆଉ ବାଇଗଣ ଫାଲି ମିଶାମି କରିବେ। ତ ଦେଖୁନ୍ କେନ୍ତା କାଟୁଛନ୍ ଯେ, ଯେନ୍ତା ଲାଉ କଟା ହେଇଛେ ସେ ଅନୁସାରେ ଇଟା ଆଲୁକେ କାଟୁଛନ୍। ଦେଖୁନ୍, ଯେନ୍ ସାଇଜରେ ଆଲୁ କଟା ଯାଇଥିଲା, ସେ ସାଇଜରେ ଏଇଟା ବାଇଗଣ କାଟୁଛନ୍, ମଝିରୁ ଦୁଇ ପିସ୍ କରି କରି। ତ ଦେଖୁନ୍, ଥାଲିଟା ସବୁ ଇଟା ପାନି ଝପେଇ ନେଇଛନ୍, ଆଲୁ, ବାଇଗଣ ଆରୁ ଲାଉକେ। ଇଟା ନୁନ୍ ଟିକେ ଦେବେ, ଆଲୁ ଆରୁ ବାଇଗଣ କଲା ନାଇଁ ହେବା ବୋଲି ନୁନ୍ ଟିକେ ଦେଲେ କଲା ନାଇଁ ହୁଏ। ତାରେ ଧୁଇ ଧୁଇ ଇଟା ସବୁ ଥାଲିରେ ରଖିବେ। ଦେଖୁନ୍ କେନ୍ତା ଧୋଉଛନ୍ ଯେ। ଦେଖିପାରୁଥିବେ ଥାଲି ଥିନ୍ କେନ୍ତା ରଖୁଛନ୍, କେତେ ସୁନ୍ଦର ଦିଶୁଛେ। ତ ଦେଖୁନ୍, ଇଟା ଲାଉ ରାନ୍ଧବାର୍ ଲାଗି ମସଲା ରେଡି କରୁଛନ୍। ପହଲା ଇଟା 1 ଚାମଚ ଜିରା, 1 ଚାମଚ ଇଟା ସୁରସୋ, ଆଉ ପିଆଜ ଗୁଟେ, ମିର୍ଚା ଆଉ ଲେସୁନ୍, ଇଟା ସବୁ ଗିନାରେ ସବୁ ରଖିବେ ଆଉ ଗ୍ରାଇଣ୍ଡିଙ୍ଗ କରବେ। ଦେଖିପାରୁଥିବେ କେନ୍ତା ରଖୁଛନ୍ ଯେ। ଇଟା କଢ଼େଇ ବସାଲେନ, ଇଟା ଗରମ ହଉଛି ବେଲେ ତେଲ୍ ଦଉଛନ୍ ଇଟା ତେଲ୍ 2 ଚାମଚ, ତେଲ୍ 2 ଚାମଚ ଦେଲେ। ତାରେ ଯେନ୍ତା ତେଲ୍ ଗରମ ହେବା, ତାପରେ ଲାଉ ଆଉ ଆଲୁ ଆଉ ବାଇଗଣକେ ଝପାବେ। ତେଲ୍ ଟିକେ ଗରମ ହେଲେ, ଇଟା ଥାଲିରେ ଅଛେ, ତେଲ୍ ଇଟା ଗରମ ହେଇଗଲାନ, ଇହାଦେ ଝପାବେ। ତାରପରେ ଟିକେ ଏଇଟା ଭାଜି ନେବେ। ଦେଖୁନ୍, ତେଲରେ ଝପାଲା ପରେ ଭାଜୁଛନ୍। ଏଇଟା ଦେଖୁନ୍, ନୁନ୍ ଦଉଛନ୍, ସ୍ୱାଦ ଅନୁସାରେ ନୁନ୍ ଆଉ ହଳଦୀ ଦେବେ। ହଳଦୀ ଏଇଟା 1 ଚାମଚ ଆଉ ଏଇଟା ଟିକେ ମେତା ଦଉଛନ୍। ତାପରେ ଏଇଟା ଘାଣ୍ଟି ନେବେ। ଏଇଟା ତାର ଉପରେ ଟମାଟର କାଟି କାଟି ପକଉଛନ୍, ଟମାଟର ବି ଦେବେ। ଟମାଟର ନାଇଁ ଦେଲେ ସ୍ୱାଦ ନାଇଁ ଲାଗେ। ଏଇଟା କାଟୁଛନ୍। ଏଇଟା ତିନିଟା ଟମାଟର ଦେଲେ, ଟିକେ ଖଟା ଲାଗଲେ ଭଲ୍ ଲାଗ୍ସି, ତୁନ୍ଟା ସ୍ୱାଦ ଲାଗ୍ବା। ଦେଖୁନ୍, ଟମାଟର କେନ୍ତା ଲମ୍ ଲମ୍ କରି ଛୋଟ ଛୋଟ କରି କାଟୁଛନ୍। ତାରପରେ ଏଇଟା ଘାଣ୍ଟି ଦଉଛନ୍। ଆପଣ ଚାହିଁବେ ବେଲେ ଦୁଇଟା ବି ଟମାଟର ଦେଇପାରବେ, ଆପଣଙ୍କର ମନ ଅନୁସାରେ ହେଟା। ତ ଦେଖୁନ୍, ଏଇଟା ଅଧାତିଆ ସିଝି ସାରଲାନ, ତାର ଉପରେ ବେସାରକେ ଢାଲି ନେବେ, ଯେନ୍ଟା ପିସା ହେଇଛେ। ଦେଖୁନ୍। ଏଇଟା ବେସାରକେ ଦେଲା ପରେ ଏଇଟା ଘାଣ୍ଟୁଛନ୍। ଟିକେ ଘାଣ୍ଟିଲା ପରେ ଢାକନକେ ଢାପି ଦେବେ। ତାରେ ସିଝିଯିବା, ତାପରେ ତୁନଟା ହେଇଯିବା। ଟା ରେଡି ହେଇଗଲାନ। ଦେଖୁନ୍ କେତେ ସୁନ୍ଦର ଦିଶୁଛେ। ଯଦି ଆମର୍ ଭିଡିଓଟା ଆପଣଙ୍କୁ ପସନ୍ଦ ଲାଗୁଛେ ତ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଜରୁର କରବେ। ଜୟ କୋଶଲ, ଜୟ ଭାରତ।